ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ନାଇଁ, ଏକ ପାଖାପାଖି ହେଲାନ, ଭ୍ଲଗକେ। ଆଉ ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ। Thank you video ମାନଙ୍କୁ ଏତେ ଲାଇକ୍ କରବାର୍ ଲାଗି, ପସନ୍ଦ କରବାର୍ ଲାଗି ଆଉ ଭ୍ୟୁ କରବାର୍ ଲାଗି। ତ ମୁଇଁ ଇହାଦେ ଯିମି କେଶୁକେ ଆନବାର୍ ଲାଗି, ଆଉ ତାର୍ ଆଗରୁ କେତେଟା ଜିନିଷ୍ ସେୟାର କରମି, ଫେର୍ ରିୱାଇଣ୍ଡ କରି କରି କାଲିଠାନୁ ଆଏଜ୍ ତକ୍ କାଣା କାଣା ହେଇଛେ ବତାମି। ଗୁଟେ ଦିନ ସ୍କିପ୍ ହେଲା, କାରଣ ମୁଇଁ ଯାଇଥିଲି ମୋର୍ କାମରେ, ମୋର୍ ପର୍ସନାଲ୍ କାମରେ। ତ ବ୍ରଜରାଜନଗର ଟିକେ ମୁଇଁ ଯାଇଥିଲି। କାହିଁ ଯେ ବୁଝି ଯାଇଥିବେ ବୁଝବାର୍ ଲୋକ୍, ଆଉ ନାଇଁ ବୁଝବାର୍ ଲୋକ୍ ଏତେ ମୁଡ୍ ନି ଖପଉନ୍, ଛାଡ଼ନ୍। ବ୍ରଜରାଜନଗର ସାଙ୍ଗେ ବି ମୋର୍ ଲିଙ୍କ୍ ଅଛେ, ତ ମୁଇଁ ଯାଇଥିଲି ସେନକେ। ଆଉ ଇଥର ନା ଯେତେବେଲେ ବରଗଡ଼ ଆମେ ଯାଇଥିଲୁ, ତ ମତେ କେହି ନି ଚିହ୍ନଲେ ବରଗଡ଼େ। ଯେତେ ବି ବୁଲଲି, ସବୁଥର କିଏ ନା କିଏ ଚିହ୍ନସନ୍, ଇଥର କେହି କେହି ନି ଚିହ୍ନଲେ। ତ ମତେ ବହୁତ ଖରାପ ଲାଗିଥିଲା ସେଦିନ କି 3 ବରଷ ଭିତରେ ଫାର୍ଷ୍ଟ ଟାଇମ୍ ମୁଇଁ ମାର୍କେଟକେ ବାହାରଲି ଆର୍ ମତେ କେହି ଜଣେ ବି ନି ଚିହ୍ନଲେ 3 ଦିନରେ ବୋଲି। ଆଉ ସିରିୟସଲି ବହୁତ, କାରଣ ଇ ନା ଷ୍ଟ୍ରଗଲଟା ମୁଇଁ ବୁଝମି, ହେଲା, ମୋର୍ ଲାଗି ଏଇଟା କେତେ ଇମ୍ପୋର୍ଟାଣ୍ଟ ମୁଇଁ ବୁଝମି, ଅଲଗା ମାନେ କେଭେ ବୁଝି ନାଇଁ ପାରନ୍। ଯେନ୍ତା କି ଜଣେ ଚାକିରି କରସି ଯେ ସେ ତାର୍ ଭଲ୍ ମନ୍ଦ ସେ ନ ଜାନସି, ବାକି ମାନେ ନି ଜାନନ୍, ଯେ ରାନ୍ଧସି, ହେନ୍ତା କଥା। ତ ମତେ ବହୁତ ଖରାପ ଲାଗିଥିଲା। ଆଉ ଇଥର ଯେନ୍ ଜିନିଷ୍ ମାନେ ହେଲା ନା ବ୍ରଜରାଜନଗରରେ, ମାନେ ମାଇଣ୍ଡ ଫ୍ରେଶ ହେଇଗଲା, ଦିଲ୍ ଖୁସ୍ ହେଇଗଲା, ଆଉ ବହୁତ ଜିନିଷ୍ ହେଇଗଲା, ଆଉ ଡର୍ ବି ଲାଗଲା। କାଣା ହେଲା ଯେ ଷ୍ଟୋରି ମୁଇଁ କହୁଛେଁ। ପହେଲା ତ ମୁଇଁ ମାର୍କେଟ ଯାଇଥିଲି ଟିକେ, ସେନ ଯେନ୍ ମଣ୍ଡଲିଆ ମାର୍କେଟ ଯାଇଥିଲି। ତ ସେନ ଗୁଟେ ଡାକ୍ତରେନ୍ କହେସୁଁ ନା ଆମେ ସମ୍ବଲପୁରୀ ଭାଷାରେ, ଡାକ୍ତରେନ୍ ବୋଇଲେ ହଉଛେ ଡକ୍ଟରର ୱାଇଫକେ ଡାକ୍ତରେନ୍ କହେସନ୍। ତ ଏଇଟା ବହୁତ ରୁଡ୍ ହେବା। ମ୍ୟାଡ଼ାମଟେ ମତେ ଭେଟଲେ, ଡକ୍ଟରର ୱାଇଫ୍ ଆନ୍, ସେ ରେଗୁଲାର ମୋର୍ ଭିଡ଼ିଓ ଦେଖସନ୍, ବହୁତ ଟାଇମ୍ କଥା ହେଲେ। ମୁଇଁ ନ ତାଙ୍କର୍ ନାଁ, ଆଡ୍ରେସ୍ କିଛି ବି ମେନସନ୍ କରବାକେ ନାଇଁ ଚାହଁବା। ସେ ମତେ ତାଙ୍କର୍ ଘର୍ ବି ସେନୁ ଦେଖେଇଦେଲେ, ଦିଶୁଥିଲା, ଆସବ କେବେ ବୁଲି ବି ବୋଇଲେ। Thank you ମତେ ଇନଭାଇଟ୍ କରବାର୍ ଲାଗି। ଆଉ ବହୁତ ଟାଇମ୍ କଥା ହେଲେ, ପ୍ରାୟ 10 ମିନିଟ୍ ତକ୍ ବହୁତ ସାରା କଥା ଆମେ ହେଲୁ। ତାଙ୍କର୍ ବହୁତ ସିକ୍ରେଟ୍ କଥା ବି ମୋର୍ ସାଙ୍ଗେ ସେ ସେୟାର କଲେ, ଯେନ୍ଥିର୍ ଲାଗି ଏଭର ଗ୍ରେଟଫୁଲ୍। ତ ବହୁତ ଖୁସ୍ ଲାଗଲା, ପହେଲା ସେଟା ଗଲା। ସେନୁ ଫେର୍ ଆଉ ଗଲୁ ଆମେ ବ୍ରଜରାଜନଗରର ମେନ୍ ମାର୍କେଟକେ। ସେନ ମାନେ ପଛାଡ଼ୁ ଗୁଟେ ମ୍ୟାଡ଼ାମ୍ ବୋଲୁଥିଲେ, ହେତେ ନାନୀ ବୋଲମି, ନାନୀ ଆସିକିରି ମତେ ହଗ୍ କଲେ ଆର୍ ବୋଇଲେ, ତମକୁ ଗୁମାଡ଼ରା ଆମେ ଖୁଜି ଖୁଜି ଅଥା ହେଇଯାଇଛୁଁ, ଚାର୍ ଥର ପାଞ୍ଚ ଥର ଫିରିଛୁଁ ବୋଇଲେ। ବାକି ସେ କାଁ କରିଛନ୍, ରମାହାନିଘର ଲାଇନ୍ରେ ଆମକୁ ଖୁଜିଛନ୍। ପଚରେଇଥିତେ ବେଲେ ଆମେ ତ ବ୍ୟାକ୍ ଲାଇନ୍ରେ ରହୁଥିଲୁ, ତ ପାଇଯାଇଥିତେ। ଆଉ ତାଙ୍କର୍ ସାଙ୍ଗେ ବି 5-10 ମିନିଟ୍ ଉପରେ କଥା ହେଲୁ, ସୋନପୁର ସାଇଡ଼୍ର ସେ ନାନୀ ଆନ୍। ଆଉ ବହୁତ ଖୁସ୍ ଲାଗଲା। ନମ୍ବର ବି ମୁଇଁ ତାଙ୍କର୍ ରଖିଛେଁ, ଆଉ ସେ ବି ମୋର୍ ନମ୍ବର ରଖିଛନ୍। ବହୁତ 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 ଖୁସ୍ ଲାଗଲା। ସେଟା ଗଲା 10 ମିନିଟ୍ ପୁରା, ମାନେ କାଣା କହେମି ସେଟା, ମାନେ ବୟାନ କରି ନାଇଁ ହୁଏ। ସେନୁ ଜଷ୍ଟ ଯାଉଛୁଁ, ଆଉ ତାପରେ ପଛାଡ଼ୁ ଆଜ୍ଞା ଗୋଟେ ଆସଲେ, ଆଉ ମାନେ ମତେ ଏନ୍ତା ସେ ଏନ୍ତା ଇସାରା କରୁଥିଲେ କି ମତେ ବହୁତ ଅଡ୍ ଫିଲ୍ ହେଲା ସେଟା। ପଛାଡ଼ୁ ମତେ ଓଭରଟେକ୍ କରବାକେ ଚାହୁଁଛେ, ମୁଇଁ ଏନ୍ତା କରି ଦେଖବା ଷ୍ଟାର୍ଟ କଲି ନା, ମୁଇଁ ତୁମର ସବୁ ଭିଡ଼ିଓକେ, ଆପଣଙ୍କର ସବୁ ଭିଡ଼ିଓକେ ଲାଇକ୍ କରସି, ଏନ୍ତା ଏନ୍ତା କରୁଛନ୍। ତ ମୁଇଁ ବୋଲଛେଁ କି ମୋର୍ କେନ୍ ଡିକି ଖୁଲା ଅଛେ କେଁ, କେନ୍ ଲାଇଟ୍ କାଣା ହେଇଛେ କେଁ, କେନ୍ କାଣା ବାଜି ଯାଇଛେ କେଁ, ଏନ୍ତା କନଫ୍ୟୁଜ୍ ହେଲା ଭିତରେ ତାରପରେ ମୁଇଁ ତାଙ୍କର୍, ମାନେ ମୋରଟା ତ AC ଚାଲୁଛେ, ତ ସବୁ ଡୋର୍ ୱିଣ୍ଡୋ ସବୁ ଦିଆ ହେଇଥିଲା, ଗ୍ଲାସ୍ ଦିଆ ହେଇଥିଲା, ତ ମୁଭମେଣ୍ଟରୁ, ତାଙ୍କର୍ ଲିପ୍ସ ମୁଭମେଣ୍ଟରୁ ମତେ ଲାଗଲା ସେ ଭିଡ଼ିଓ ବୋଲି କହେଲେ। ତ ତରସରେ ତାପରେ ଗ୍ଲାସ୍କେ ଡାଉନ୍ କଲି, ଆଉ ତାପରେ ହସିକିରି ଯେନ୍ତା କହେଲି, ତ ସେ କହେଲେ, ମ୍ୟାଡ଼ାମ୍, ଆପଣଙ୍କର ସବୁ ଭିଡ଼ିଓ ଦେଖସି, ଆପଣଙ୍କର ସବସ୍କ୍ରାଇବର୍ ଏଁ, ଆଉ ଇଟା ସେଟା ତେଲେନପାଲିରେ ରହେସନ୍ ସାର୍। ତ ସେଟା ବି ବହୁତ ଖୁସ୍ ଲାଗଲା। ସେ ଯେନ୍ ଗୁଟେ ଇନସିଡେଣ୍ଟ ହେଇଥିଲା ନା ବେଦି ଢାବାରେ, ହେଲା, ସେ ତାର୍ ପରେ ଏଇଟା ସେକେଣ୍ଡ ଇନସିଡେଣ୍ଟ ହେଲା, ଯେନ୍ଥିରେ କି ମୁଁ ସବସ୍କ୍ରାଇବର୍ନୁ ଟିକେ ଡରିଗଲି। ତ ଏଥର ବହୁତ ସାରା ବ୍ରଜରାଜନଗର ମାନେ ଏନକରେଜମେଣ୍ଟ ବହୁତ ଅଧିକା ମିଲିଗଲା, ବୁଷ୍ଟ ବହୁତ ଅଧିକା ମିଲିଗଲା। ତ ହେଟା ସେୟାର କରମି ବୋଲୁଥିଲି, ଯେନ୍ତା କି ସବୁ ଜିନିଷ୍ ମୋର୍ ପର୍ସନାଲ୍ ଜିନିଷ୍ ସେୟାର କରସି ହେନ୍ତା। ତ ଚଲୋ ରିୱାଇଣ୍ଡକେ ଦେଖୁନ୍ କାଁ କାଁ ହେଲା, କାଁ କାଣା ନାଇଁ। ଆଉ ଭିଡ଼ିଓଟାକେ ଲାଇକ୍ ସବସ୍କ୍ରାଇବ୍ କରବାର୍ ବିଲକୁଲ ବି ନାଇଁ ଭୁଲବେ। କାଲି ଫେର୍ ଭେଟମା ଆର୍ ଗୁଟେ ନୂଆ ଗପସପ୍ ଆଉ ଭ୍ଲଗିଂ ଭିଡ଼ିଓରେ। ରହିଲି, ଜୁହାର। ତ ଆଗର୍ ଦିନ ସନ୍ଧ୍ୟାରେ ଇଟା ଆମେ ବାହାରି ପଡ଼ଲୁ ମାର୍କେଟକେ। ICICI bank ସାଇଡ଼୍ରେ ଯେନ୍ ଅଛେ, ହୋଟେଲର ନାଁ ମତେ ବି ନି ଦିସ୍ଲା, କାଣା କିଆନେ, ଆଉ ଥରେ ବତେଇଦେମି ସେଟା ହୋଟେଲର ନାଁ। ଆଉ ଇନ ପହଞ୍ଚିକିରି ଆମେ ଖାଇବାରଟା ଅର୍ଡ଼ର କରିଛୁ, ଆଉ ଦୁଇ ମା ପୁଅ ଏଇଟା ଗେଲ ଲାଡ଼ ହଉଛୁ। ତ ଅର୍ଡ଼ରର ଫାର୍ଷ୍ଟଟା ଆସିଗଲା। ଏଟା ଏଗ୍ ଚିକେନ୍ ରୋଲ୍ ଥିଲା। ଆଉ ଇନ ରୋଲ୍ ବହୁତ ଲାଇଟ୍ ଲାଗ୍ସି ଆଉ ବହୁତ ଭଲ୍ ଲାଗ୍ସି। ତ ବାବୁ ଏଇଟା ଖୁଲୁଛନ୍, ତାପରେ ଆମେ ଏଟାକେ ଏନ୍ଜୟ କରମୁ। ତ ଦୁଇଟା ମଗା ହେଇଥିଲା ସେୟାରିଂରେ। ତ ପହେଲା ଏଇଟା କେଶୁ ଟେଷ୍ଟ କରବା, ତାପରେ ଆମର ମାନଙ୍କର ବାରି। ବହୁତ ହି ୟମି ଥିଲା। ଆଉ ମୁଇଁ ଜାନିଛେଁ ବହୁତ ସାରା ସବସ୍କ୍ରାଇବରକୁ ଇ ଦୁକାନର ନାଁ ଜନା ଥିବା, ତ ପ୍ଲିଜ୍ କମେଣ୍ଟରେ ବତେଇ ଦଉନ୍, ସୋ that ବାକି ମାନେ ବି ଜାନି ପାରବେ। ତ ତାପରେ ଆସିଗଲା ଏଟା, କେଶୁର ଆଇଟମ୍ ଥିଲା ତନ୍ଦୁରୀ ଚିକେନ୍, ଆଉ ତାରପରେ ଏଟା ଥିଲା ମିକ୍ସ ନନଭେଜ୍ ମଞ୍ଚୁରିଆନ୍। ଇତାର ଆମାଉଣ୍ଟ ବହୁତ ଅଧିକା ଥିସି ଆଉ ପ୍ରାଇସ୍ ବି କମ୍ ଥିସି, 80 ଟଙ୍କା ନ ଥିସି, ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଘର୍ ପହଞ୍ଚିଲା ପରେ ମୁଇଁ ଏଟା ବନଉଛେଁ ରୁଟି। ଆମେ ତ ସବ୍ ଖାଇକିରି ଆଇଛୁଁ, ଖାଲି ବାବାଙ୍କର ଲାଗି ଏଟା ରୁଟି ବନଉଛେଁ। ନେକ୍ସଟ ଡେ ସକାଲ ସକାଲ ଷ୍ଟାର୍ଟ ହେଇଗଲା ମୋର୍ ମର୍ଣ୍ଣିଂ ରୁଟିନ୍। ବାବୁର୍ କପ୍ରୁ ଅଧା କପ୍ ଚାହା ପିଇ ସାରଲା ପରେ ମୁଇଁ ଆସିଗଲି କିଚେନ୍କେ ଆଉ ଏଟା ଢୁଣେଇ ହଉଛେଁ ଲାଇଟର୍। ମତେ ବନାବାର ଅଛେ କେଶୁର୍ ଲାଗି ମ୍ୟାଗି। ତ ଏଟ୍ ଲାଷ୍ଟ ମତେ ଲାଇଟର୍ ମିଲିଗଲା ଆଉ ଏଟା ମୁଇଁ ମ୍ୟାଗି ବନେଇ ବି ସାରଲିନ। ପହେଲା ମ୍ୟାଗିଟାକେ ସିଝେଇ ଦେଲି ଆଉ ତାର୍ ପରେ ପରିବା ଭାଜିକରି ସେଟାକେ ଦେଇଦେଲି। ଏନ୍ତା କରି ମ୍ୟାଗି ଦେବେ ଛୁଆମାନଙ୍କୁ ବଏଲେ ଗେଦଗେଦା ନାଇଁ ହୁଏ, ନା ତ ନର୍ମାଲ୍ ଖାଲି ସିଝାଲାଟା ଦେଲେ ଏଟା କାଁ ହେସି, ଟିକେ ତେଲଟା ଯେହେତୁ ଭାଜି ହେଇଥିସି ତ ଛାଡ଼ି ଛାଡ଼ିକି ରହେସି ଆଉ ନର୍ମାଲଟା ପୁରା ଟିଫିନ୍ ସାଙ୍ଗେ ଲଟକେଇ ଯାଇଥିସି। ତାର୍ ଟିଫିନ୍ଟାକେ ପ୍ୟାକ୍ କର୍ମା ଆଉ ତାକେ ରେଡ଼ି କରିକରି ବଟାମି। ଏହାଦେ ତକ୍ ସେ ଶୁଇକରି ନାଇଁ ଉଠବାର୍। ଯେତେ ଥର ମୁଇଁ ସିଆଡ଼େ ଯାଉଛେଁ, ତାକେ ଡାକଟେ ପକଉଛେଁ, ବାକି ସେ ଏହାଦେ ତକ୍ ବି ଶୁଇଛେ। ଏବେ ଯିମା କେଶୁକେ ସ୍କୁଲ ଛାଡ଼ବାର୍ ଲାଗି, ଆଉ ତାକେ ଛାଡ଼ିକରି ମୁଇଁ ଗଲି ସିଧା ମାର୍କେଟ ସାମାନ ପତର ଆନବାର୍ ଲାଗି। ସାମାନ ଆନଲାଟା କିଛି ସୁଟ୍ କରି ନାଇଁ ପାରଲି, କାରଣ ଧ୍ୟାନରେ ହିଁ ନାଇଁ ରହେଲା। ଆଉ ଏବେ ମୁଇଁ ଏଇଟା ସବୁ ପନିପରିବା ରଖିଦେମି, ଯେନ୍ଟା ଯେନ୍ ଜାଗାରେ ରଖବାର୍ କଥା। ତ ମାର୍କେଟରୁ ଆନିଥିଲି ଟମାଟର, ଦେଖିଲି ଯେ ଟମାଟର ଆହୁରି 1 କେଜି ଫ୍ରିଜରେ ଥିଲା, ଖାଲି ଟମାଟର ହିଁ ଥିଲା, ଆଉ କିଛି ନାଇଁ ଥାଇ। ଆଲୁ ଆନଲି, ପିଆଜ ଆନଲି, ଭେଣ୍ଡି ଆନଲି, ମାଖନ୍ ଆନଲି, ମୂଲା ପାସରି ଦେଲି। ଯଦି ମୂଲା ଆନିଥିତି ତ ଆଜି ଗୁରୁବାରଟା ଆମିଲ୍ ବନାମି ବୋଲି ଭାବିଥିଲି, ବାକି ମୂଲା ତ ଦେଇଛେଁ ପାସରି, ଆଉ ବିନା ମୂଲାରେ ଭଲ୍ ଲାଗେନି। ବାଇଗନ୍ ବି ଆନିଛେଁ, କଦେଲ୍ ବି ଆନିଛେଁ, କାକୁଡ଼ି ମୋର୍ ପୁଅର ଫେଭରେଟ୍, ଆଉ ତାର୍ ବାହାରେ ଆଲୁ ପିଆଜ କହିଲି କି ନି କେଜାନେ, ଆଉ ଅଦା ଲେସୁନ୍କେ ବି ଦେଇଛେଁ ପାସରି। ତ ଯେତେବେଲେ ତାକେ ସ୍କୁଲକେ ନେବାକେ ଯିମି, ଅଦା ଲେସୁନ୍କେ ନେଇକିରି ଆସ୍ମି। କେତେ ଜଣ ଭାବୁଥିବେ ଏନ୍ତା ଫ୍ରିଜକେ ଖୁଲା ନାଇଁ କରବାର୍ କଥା ବୋଲିକିରି। ହଁ, ତ ଫ୍ରିଜକେ ଅଫ୍ କରିଛେଁ ଆଉ ଖୁଲା କରିକିରି ଏନ୍ତା କରି ମୁଇଁ ସାମାନକେ ଭରୁଛେଁ। ତ ସବୁଥର ହେନ୍ତା ହିଁ କରସି, ଫ୍ରିଜ୍ ଅଫ୍ କରିଦେସି ଆଉ ତାପରେ ସାମାନ ଭରସି, ନା ତ ମତେ ଟିକେ ଅଡୁଆ ଲାଗ୍ସି, ଯାର୍ ଯେନ୍ତା ଅଭ୍ୟାସ। ତ ଏଇଟା ଥିଲା ମୋର୍ କାଲି ସନ୍ଧ୍ୟାରୁ ଆଜି ଦ୍ୱିପହର ତକ୍ ରୁଟିନ୍। ଆଶା କରୁଛେଁ ଆପଣଙ୍କୁ ଠିକ୍ ଠାକ୍ ହିଁ ଲାଗିଥିବା। ତ ଚଲୁନ୍ ରହେଲି, ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ଫ୍ରେଶ୍ ଭିଡ଼ିଓରେ। ଜୁହାର।